ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେଁ। ଆରୁ ଇହାଦେ ଇଟା ସକାଲର୍ ଟାଇମ୍। ଆରୁ ନିକେଁ ବେଲେ ଫେରିବାଲା ମାନେ ଆମର୍ ଗାଁ ଥି ଆସୁଥିସନ୍ ନଗା, ତ ହେଥିର୍ ଲାଗି ଇନ ନିକେଁ ଆମର୍ ବାବୁକେ ଗୁଧାବାର୍ ଲାଗି, ହେଥିର୍ ଲାଗି ମା ଇନ ଟବ୍ ମାନେ ବାଛୁଛେ। ଛୋଟ୍ ଛୋଟ୍ ଟବ୍ ଯଦି ଥିବା ବେଲେ ନେମୁ କହିକିରି ଫିନ୍ ଇନ ବାଛୁଥିଲା। ଆରୁ ବାକି ଲୋକ୍ ବି ଆସିଥିଲେ, ଦେଖୁଥିଲେ, ସେମାନେ ବି ବାଛଲେ ଇନ। ଆରୁ ତାକର୍ ମାନେ ଯେନ୍ଟା ସେ ଲୋକର୍ ମନ୍କେ ଗଲା, ସେଟା ମାନେ ସବୁ ସେମାନେ ଘିନଲେ ଆର୍ ନେଲେ। ଆରୁ ଇ ଯେନ୍ ଆନିଥିଲେ ନା, ଇ ଦାଦା ବହୁତ ବୋଲେ ବହୁତ ମେହେଙ୍ଗା କହୁଥିଲେ, ବହୁତ ବୋଲେ ଦାମ୍ କହୁଥିଲେ। ତ ହେଥିର୍ ଲାଗି ନିକେଁ ବହୁତ ମୁଲେ ମୁଲା କିନା ପୁରା କମ୍ କରିକିନା ଇନ ମା ପୁରା ନେଲା। ଆରୁ ଆମେ ଗୁଟେ ପିଢ଼ା ଗୁଟେ ନେଲୁ ବସବାର୍ ଲାଗି, ଆରୁ ଟବ୍ ନେଲୁ, ଛୋଟ୍ଟା ଗୁଟେ ଟବ୍ ନେଲୁ, ଦୁଇଟା ନେଲୁ ଆମର୍ ବାବୁକେ ଗୁଧାବାର୍ ଲାଗି। ତ ସକାଲର୍ ଟାଇମ୍ ଇଟା, ଆରୁ ବସ୍ ଏତ୍କି ଦୁଇ ତିନିଟା ସାମାନ୍ ଖାଲି ଘିନଲା। ଆରୁ ତାର୍ ପରେ ଇଟା ସକାଲେ ବୋଲେ ସକାଲେ ଆମେ କିଛି ନାସ୍ତା ପତର୍ ଆଜି ବୋଲେ ନେଇ ବନାନ କହୁଥିଲା, ହେଲେ ବି ମା କହେଲା କି, ମୁଇଁ କହିଲି କି ଠିକ୍ ଅଛି, ପାନି ବସେଇ ଦେସି, ଭାତ୍ ରାନ୍ଧିଦେମି, ଏନ୍ତି କହିକିରି। ତ ମା କହେଲା କି ନେଇ ଥାଉ, ଆରୁ ସେମିଆ ଟିକେ ବନେଇ ଦେ, ଆରୁ ତୋର୍ ଦାଦା ଆର୍ ବାପା ଖାଇନେବେ ସବୁ କହେଲାକେ ମୁଇଁ ଇନ ସେମିଆ ଟିକେ ବନେଇ ଦଉଛେଁ। ଆରୁ ଆମେ ନିକେଁ ସେମିଆ ବନାଲେ ପାନିରେ ଇକା ବନାସୁଁ, ବେଲେ କ୍ଷୀର କେହି ନି ଖାଅନ୍, ଯେନ୍ତି ଗୁରସ୍ ପୁରା କେହି ବି ପସନ୍ଦ ହେତେ ନି କରନ୍, ହେଥିର୍ ଲାଗି ପାନି ଥି ଏକା ଆମେ ବନାସୁଁ। ଆର୍ ଆମର୍ ଆଦତ୍ ବି ହେଇଯାଇଛେ ପାନି ଥି ଏକା ଖାଏବାର୍, ପାନି ଥି ବନେଇକିନା, ତ ହେଥିର୍ ଲାଗି। ଆର୍ ମୁଇଁ ଇନ ଆଗେ ଭାଜି ଦେଲି, ତାପରେ ଭାଜଲା ପରେ ତେଲ୍ ଟିକେ ଦେଇକିନା ଭାଜି ଦେଲି, ତାପରେ ପୁରା ଭଲ୍ସେ ଭାଜି ହେଲାକେ ଟିକେ ବୋଇଲେ ପାନି ଡାଲିଦେନି ଆର୍ ନୁନ୍ ଟିକେ ଦେଇଦେନି, ଆରୁ ତାପରେ ଚିନି ଡାଲିକିନା ଏଛେନ୍ ଇଟା ପୁରା ସିଝିଗଲା, ରେଡ଼ି ହେଇଗଲା। ତାର୍ ପରେ ଇଟା ଆମର୍ ନିକେଁ ବିରି ମାନେ ଯେନ୍ ଘୋରସୁଁ ଆମେ ଇନ, ବୋଇଲେ ବଡ଼ି ବନାବାର୍ ଲାଗି, ହେ ଜାଗାଟା ଇଟା ଆମ ଘରର୍ ପଛାଡ଼ଟା। ଛାତ୍ ଉପରକେ ଗଲେ ପୁରା ଭଲ୍ସେ ଦିଖ୍ସି ନ, କେନ୍ ଦିନ ମୁଇଁ ଗଲେ ଦେଖେଇଦେମି ଭଲ୍ସେ। ତ ଇଟା ହେ ଜାଗାଟା। ଆରୁ ଏଛେନ୍ ଶୀତ୍ ମାସ୍ ହେଇ ଆସ୍ଲାନ କିନି, ହେଥିର୍ ଲାଗି ଇନ ସବୁ ମାନେ ବିରି ମାନେ ବନାବାର୍ ଲାଗି ବୋଲେ ବିରି ଘୁରବାର୍ ଲାଗି, ଯେନ୍ତି କି ବଡ଼ି ବନାବାର୍ ଲାଗି ସଭେ ଇଆଡ଼ୁ ଆଏସନ୍। ଆରୁ ଏଛେନ୍ ବାବୁର୍ ଏକ୍ସିଆ ବି ଆମର୍ ଅଛେ, ହେଥିର୍ ଲାଗି ନିକେଁ ଇନେ ମା ଇଟା ଟିକେ ଝାଡ଼ୁ କରିକିନା ସଫା କରିଦଉଥିଲା। ତ ମୁଇଁ ଟିକେ ସୁଟ୍ କରିନେଲି। ଆରୁ ବହୁତ୍ ହେନ୍ତା ବି ବୋଲେ ଇଟା ଆମର୍ କାକା ଘର୍ ଜାଗା ଏ। ତ ହେନ ନିକେଁ ବୋଲେ ଆମେ ଯେନ୍ ବାଲ୍ଟି ରଖିକିନା ସେନେ ଡଷ୍ଟବିନ୍ ଯେନ୍ ଅଛେ, ସେନ ଟିକେ ଟିକେ କଚରା ମାନେ ଫିଙ୍ଗୁଥିସୁଁ ନ, ବୋଲେ ସେଟା ଟିକେ ଉଡ଼େ ଉଡ଼ା କରି ଏନ୍ତି ବୋଲେ କୁକୁଡ଼ା ଆସିକିନା ଖଦି ଖୁଦା ଦେସି ଯେ ହେନ୍ତା ଟିକେ ମଇଲା ହେଇଥିଲା, ସାଫ୍ କରିଦେଲା। ଆରୁ ଇଟା ଇଭିନିଂର, ସିଧା ଇଭିନିଂର ଟାଇମ୍। ଆରୁ ମା ଇନ ଚାଉଲ୍ ବାଛୁଛେ ଭାଉଜଙ୍କର୍ ଲାଗି, କାଇନା ବୋଲେ ଆମେ ପାଇସୁଁ କି ନାଇଁ, ଚାଉଲ୍ ପାଇସୁଁ ଯେ ସେଟା ଡିଲର୍ ଚାଉଲ୍ ପାଇସୁଁ। ଆରୁ ଇଟା ଘରର୍ ଚାଉଲ୍, ଯେନ୍ ଧାନ୍ ମାନେ ଆମେ ଇ ବର୍ଷ ପାଇଥିନୁ, ସେ ଧାନ୍ର ଚାଉଲ୍ ଇଟା। ଆରୁ ଭାଉଜର୍ ଲାଗି ମା ଇନ ବାଛି ଦଉଛେ, ଭାଉଜ ନେଇ ଖାନ୍ ହେଥିର୍ ଲାଗି। ଆରୁ ଚଲିଯିବା 4-5 ଦିନ୍, ତାପରେ ସେ ଦିନଟା ଗଲା, ତାର୍ ପରର୍ ଦିନଟା ଇଟା ନେକ୍ସଟ ଡେର। ତ ଇନ ଦେଖୁନ୍, ସେଦିନ ଆମେ ଇ ଯେନ୍ ଧାନ୍ କଟାର୍ ଲାଗି ଆସିଛୁଁ କି ନି ବୋଲେ, ଆଜି ଦିନେ କିଛି ବି ନି କରିପାରି ଆମେ। ପୁରା ସକାଲୁ 7 ବଜା ଆଡ଼ୁ ଗଲୁ ଆର୍ ପୁରା ରାତ୍ ହେଲା ଯା ଘରକେ ଫିରଲୁ। ବେଲେ ଖାନା ପିନା ବି ପୁରା ଭୁଲି ଯାଇଥିନୁ ଏନ୍ତା। ବେଲେ ବହୁତ ବଡ଼୍ ଖେତ୍ଟା ନା, ଧାନ୍ କାଟବାର୍ ଲାଗି ଟିକେ ଟାଇମ୍ ଲାଗଲା, ହେଥିର୍ ଲାଗି ଖାନା ଉନା ନି ଖାଇଥିଁ। ତାପରେ ଇଟା ସକାଲର୍ ଟାଇମ୍, ଆନିଷାକେ ସେମିଆ ମୁଇଁ ଟିକେ ବନେଇ ଦେଇଥିଲି। ସେମିଆ ଟିକେ ବେଶୀ ପସନ୍ଦ କରସି ଖାଇବାର୍ ଲାଗି, ହେଥିର୍ ଲାଗି। ପୁଡ଼ାବୁ? ତୁଇ ପୁଡ଼ାଲେ କାଁଡ଼େ ସେ ଖାଇବୁ? ସେମିଆ ଅଛେ। ତୋର୍ ସେମିଆ ପୁଡ଼ସି ନେ ଭୁଜ୍। ହଁ, ପୁଡ଼ାବୁ। ହେଦେ ତୋର୍ ସେମିଆ। ଦେ ତ ମା। ଟୁନୁ ହେନେ ଅଛନ୍ କେ? ସବୁ ଖାଇବୁ, ନେଇ ଛାଡ଼ବୁ। आहे ଦେନେ। ୱା, ଗରମ ଅଛେ ନା? ପଡ଼ିଗଲା ହେଦେ। ଧର୍। ଚାଲ୍, ମୁଇଁ ନି ଦଉଛେଁ ହେଲା। ଚାଲ୍। ଚାମଚ। କେନ୍ ଆଡ଼ୁ ଯିମୁ? ହେ ଦେଖୁ, ହେ ଦେଖୁ ଦାଦା। ଗରମ ଅଛେ, ଗରମ ଅଛେ। ଫୁକି ଫୁକି ଖାଇବୁ? ତୁଇ ବାଲ୍ କୁଣ୍ଡେଇ ନି ହେବା ଯିମା। ମୁଡ୍ ନାଇଁ ଧୁଇବା। ମୁଡ୍ ନି ଧୁଇବା? ତେଲ୍ ଲଗେଇଛୁ ନା? ଗରମ ଅଛେ, ଫୁକି ଫୁକି ଖା। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍? ତ ମୁଇଁ ଭଲ୍ ଅଛେଁ, ଆରୁ ଆନିଷା ମାନେ ବି ଆସିଛନ୍। ହେଦେ ଖାଉଛେ ସେ ସେମିଆ। ସେମିଆ କେତେବେଲୁ ବନେଇଦେ, ବନେଇଦେ ବୋଲି କହେଲା, ବନେଇଦେଲି, ନେଇକିନା ଖାଉଛେ। ଟିକେ ଗରମ ଅଛେ ହେଲେ ବି ପାପା ଏଛେନ୍ ହେନେ ଥିଲେ, ଖୁଏଇଦେବେ ଟିକେ ପରେ। ଆରୁ ଇହାଦେ ସକାଲେ ଜିଜୁ ଆର୍ ଦିଦି, ଆନିଷା ମାନେ ସଭେ ପଲାବେ କିନି ବେଲେ ଯିବେ ସେମାନେ ତାକର୍ ଘର୍। ଦିଦି ତ କାମ୍ ଟିକେ ଥିଲା ଘରେ, ହେଥିର୍ ଲାଗି ଦିଦି ଆସିଥିଲା ଆମର୍ ଘରକେ 2 ଦିନ ହେଲାନ। ଆର୍ ମୋର୍ ଟ୍ରାଇପଡ୍ ବି ଭାଙ୍ଗି ଯାଇଛେ, ମୁଇଁ ଭଲସେ ବ୍ଲଗ୍ ବି ନି ବନାବାର୍। ମୋର୍ ଯେନ୍ ହିନ୍ଦୀ ଚ୍ୟାନେଲ୍ ଥି ମୁଇଁ ଡେଲି ବ୍ଲଗ୍ ବନାସି। ତ ବସ୍ ଏତ୍କି କହେମି ଯେ ଆପଣମାନେ ପ୍ଲିଜ୍ ସପୋର୍ଟ କରୁନ୍ ମତେ କହିକିନା। ତ ଏଛିନ୍ ବସ୍ ମତେ ଆଲୁ ଆର୍ ବାଇଗନ୍ କାଟବାର୍ ଅଛେ, ଆରୁ ଫିନ୍ ସେଟାକେ ଭାଜି ଦେମି, ତାପରେ ପଖାଲ୍ କରିକିନା ଖାଇନେମା ଆମେ ମାନେ। ତ ମିଲମି ଟିକେ ପରେ। ଆରୁ ହଁ, ମୁଇଁ ମୋର୍ ହିନ୍ଦୀ ଚ୍ୟାନେଲ୍ର ଲିଙ୍କ୍ ମୁଇଁ ଡିସ୍କ୍ରିପସନ୍ ଥି ଦେଇଦେମି। ଟିକେ ଟିକେ ଯେନ୍ ଆମର୍ ସମ୍ବଲପୁରୀ ବ୍ଲଗ୍ ମାନେ ଅଛେ, ସେଟା ମାନେ ଇନ ଛାଡୁଥିମି। ତ ପ୍ଲିଜ୍ ମତେ ସପୋର୍ଟ କରବେ ମୋର୍ ହିନ୍ଦୀ ଚ୍ୟାନେଲ୍ରେ। କାଇନା ବେଲେ ମୁଇଁ ଭାବଲି କି ହଁ, ହିନ୍ଦୀ ଚ୍ୟାନେଲ୍ ଗୁଟେ ଖୋଲି ନେସି କହିକିରି, ଆଗେ ଏକା ମୁଇଁ ହିନ୍ଦୀ ଚ୍ୟାନେଲ୍ ଗୁଟେ ଖୋଲିଛେଁ। ଆରୁ ଏଛିନ୍ ସମ୍ବଲପୁରୀର ଟିକେ ଟିକେ ବ୍ଲଗ୍ ମାନେ ଛାଡୁଥିମି କହିକିରି ଇଟା ଗୁଟେ ଖୋଲିଛେଁ ବ୍ଲଗ୍ ଚ୍ୟାନେଲ୍। ତ ପ୍ଲିଜ୍ ଆପଣମାନେ ସପୋର୍ଟ କରୁନ୍, ମତେ ଆପଣମାନଙ୍କର ସପୋର୍ଟର ବହୁତ ଜରୁରତ ଅଛେ। ତ ପ୍ଲିଜ୍ ଲିଙ୍କ୍ ଦେଇଦେମି ଡିସ୍କ୍ରିପସନ୍ ଥି, ଯାଇକିନା ଦେଖିନେବେ। ଆର୍ ପ୍ଲିଜ୍ ସପୋର୍ଟ କରବେ ଆର୍ ସବସ୍କ୍ରାଇବ୍ କରବେ। ଭିଡ଼ିଓ ଯଦି ଭଲ୍ ଲାଗବା ବୋଲେ ଲାଇକ୍ କରିଦେବେ। ହେଦେ ବାଇଗନ୍, ଆଲୁ ହେଆଡୁ ଅଛେ। ମୁଇଁ ଇଟାକେ ଇହାଦେ କାଟି ନେମି। ଇ ଯେନ୍ କୁଲା କିନି ଇଟା ଟିକେ ପୁଡ଼ି ବନେଇଥିଲୁ ବେଲେ ଇଟା ଟିକେ କଲିଆ କଲିଆ ହେଇଯାଇଛେ, ବେଲେ ତେଲ୍ ଲାଗିଛେ ଇନ। ଆରୁ ଚାଉଲ୍ ଫୁନସୁଁ ବେଲେ କିନି ପୁରା ଧଲା ଧଲା ହେଇଯାଇଛେ। ସଫା କରବାକେ ପଡ଼ବା, ଟାଇମ୍ ମିଲଲେ ସଫା କରିଦେମି। ତାରପରେ ଇଟା ଦେଖୁନ୍, ମା ଇଟା ପୁରା ରାନ୍ଧି ଦେଇ ସାରିଥିଲାନ ବାଇଗନ୍ ଆରୁ ଆଲୁ କିରି। କାଇନା ବେଲେ ମୁଇଁ ରାନ୍ଧୁଥିଲି ବେଲେ ମତେ ନା ତେଲ୍ ଟିକେ କରି ଅଧିକ୍ ପକାଲେ ଏକା ଭଲ୍ ଲାଗ୍ସି, ପୁରା ଭାଜି ହେଇକିନା ଇଏ ହେଇଯିବା ବେଲେ। କିନ୍ତୁ ମା କହେଲା କି ନାଇଁ, ତୁଇ ତେଲ୍ ବହୁତ୍ ଡାଲସୁ ବା, ମୁଇଁ ରାନ୍ଧମି ଏନ୍ତା କହିକିନା। ତ ମୁଇଁ କହେଲି ଠିକ୍ ଅଛେ, ରାନ୍ଧ ହେଲେ କହିକିନା ଫିର୍ ମା ରାନ୍ଧଲା। ଆର୍ ତାପରେ ଫିର୍ ମୁଇଁ କିଛି ବେଲେ ଇ ଯେନ୍ ସବଜି ଯେନ୍ ରାନ୍ଧଲି, ଇଟା ରେସିପି ସେୟାର୍ ବି ନି କରିପାରି ଆପଣମାନଙ୍କର ସାଙ୍ଗେ। ତ ଆଜିର୍ ବ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେଁ। ଫିର୍ ମିଲମା ଆର୍ ଗୁଟେ ବ୍ଲଗ୍ ଥି, ଆର୍ ଭଲ୍ ବ୍ଲଗ୍ ଥି। ତ ଚ୍ୟାନେଲ୍ ଥି ଅଗର୍ ନୂଆ କରି ଆସିଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର୍ କରବେ। ଫିର୍ ଦେଖା ହେମା ଆଉ ଗୁଟେ ବ୍ଲଗ୍ ଥି। ହେତ୍କି ବେଲ୍ ଲାଗି bye bye, take care, thank you, thanks for watching.